ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ମୁଇଁ ଇଟା ବନଉଛେଁ ଚନାର ରୋଷ୍ଟ, କାବୁଲି ଚନାର। ଏଟାକେ ମୁଇଁ ବୁତରେଇକିରି ଦୁଇଟା ସିଟି ଦେଇନେଇଛେଁ। ଆଉ ସେନୁ କର୍ନଫ୍ଲୋର୍ ପାଉଡର, ମିର୍ଚ ପାଉଡର, ମସଲା ପାଉଡର, ହଲ୍ଦି ପାଉଡର, ନମକ୍ ଆଉ ଗରମ ମସଲା ଦେଇଛେଁ। ଆଉ ପିଆଜ୍ କୁରକୁଟିକିରି କାଟିକିରି, ଲେସୁନ୍କେ ଗୁଟା ଗୁଟା କାଟିକି ରଖିଛେଁ। ଆଉ ହରି ମିର୍ଚକେ ବି କାଟିକି ରଖିଛେଁ। ତାପରେ ଏଇଟା ତେଲ୍ ଗରମ ହଉଛେ, ତେଲ୍ ଗରମ ହେଲା ପରେ ସେ ଚନାକେ ଯେନ୍ ମିକ୍ସ କରିଛେଁ, ହେଟାକେ ଇନ ଦେବାରେ। ଆଉ ଟିକେ 1.5 ମିନିଟ୍ ତକ୍ ଟିକେ ଚନା ଏକ୍ସଟ୍ରା ହେଇସାରିଲା ପରେ ପିଆଜକେ ଆଉ ଲେସୁନ୍କେ ଦେବାରେ ଆଉ ହରି ମିର୍ଚକେ। ତାପରେ ଏଇଟା ଲାଲ୍ ହେବାର୍ ତକ୍, ପୁରା ରୋଷ୍ଟ ବନବାର୍ ତକ୍, କୁରକୁରା ଟାଇପ୍ର ହେବାର୍ ତକ୍ କରବାରେ। ବହୁତ ବଢ଼ିଆ ଲାଗ୍ସି। ମୁଇଁ ଢାବାରେ ଖାଇଥିଲି ବେଲେ ଏଇଟା ଟ୍ରାଏ କରୁଛେଁ। ଏଟା ମୋର୍ ହଜବେଣ୍ଡ ବନଉଛନ୍ ଏଟା। ମୁଇଁ କ୍ୟାମେରା ଧରିଛେଁ, ଫଟୋ, ସରି, ଭିଡ଼ିଓ ବନଉଛେଁ। ଟିକେ ଟାଇମ୍ ଲାଗ୍ବା ଏଟା। ତାପରେ ଏଟାକେ ଏନ୍ତା ହିସାବେ ଏଟା ମୁଇଁ ବନେଇଛେଁ। ମୋର୍ ହଜବେଣ୍ଡ କେନ୍ତା ବନଉଛେଁ ଶିଖ ବୋଲି ମତେ ଏଟା କହୁଛନ୍। ଏଟା ହେଲାନ, ଏଟା ଅଲଗେଇ ନେଇକିରି ଏନ୍ତା ହିସାବେ ମୁଇଁ ସବୁକେ ଛାନିଛେଁ। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛି। ବହୁତ ଟେଷ୍ଟି ବି ବନିଥିଲା। ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର କରବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରବେ।